ଜୁହାର, ଜୁହାର ବାବା, ଜୁହାର, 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 ପ୍ରଭୁ, ପ୍ରଭୁ, ଜୁହାର, ଜୁହାର ବାବା। ବାବା, କେତେ ବେଳୁ ଆଇଲାନ, ମୁଁ କେତେ ବେଳୁ ଆସିକି ଠିଆ ହେଇଛେ ତୁମର ପାଖରେ, ମୋର ଦୁଃଖ କଥା ବହୁତ ଅଛେ ବାବା। ବୁଝିଲ ବାବା? ବୋଇଲେ ତୁମର ପାଖେ ପ୍ରଣାମ କରୁଛେ, ଆର୍ ମୋର ଗୁଟେ ଅସୁବିଧା ହେଇଛେ, ତ ମୁଁ ହେଥିର୍ ଲାଗି ଆସିଛେ ବାବା ତୁମର ପାଖେ। ବୁଝିଲ କି ନାଇଁ ବାବା? ବୋଇଲେ ଟିକେ ଦୟା କରିଥ ବୋଇଲେ ଭଲ୍ ହେଇତା। କାଣା ହେଇଛେ ଶିଷ୍ୟ, ଖୁଲିକିରି କହ। ମୋର୍ ଘରଟା ଭୁସୁଲି ଯାଇଛେ ପଛଟା। ବୋଇଲେ ବାବା, ପଛଟା ମୁଜି ଦେଲେ ଭଲ୍ ହେଇତା। ପୁରା ସିଓର ମୁଜି ଦେମି। ହଁ, ଠିକ୍ ଅଛେ। ହଉ, ଠିକ୍ ଅଛେ। ଦେଖ ତ। ଠିକ୍ ଅଛେ। ତୋର ମନସ୍କାମନା ପୂରଣ ହେବା। ଠିକ୍ ଅଛେ ବାବା। ମୁଇଁ ଯାଉଛେ ବାବା। ନେକ୍ସଟ କିଏ ଆଉଛେ? ବାବା ଆଉଛେ ରେ। ବାବା ଆଉଛେ। ବାବା ଜୁହାର ବାବା, ବାବା ଜୁହାର। ବାବା, ମୁଇଁ ସମ୍ବଲପୁରନୁ ଆଇଲି ବାବା। ଆରେ ଆମର୍ ଗାଁନୁ, ଆମର୍ ଗଲିନୁ ଗୋଟେ ପିଲା ଖେଲୁ ଖେଲୁ ଅଚାନକ କି ବେହୋସ୍ ନି ପଡ଼ିଗଲା ବାବା, ଯେ ତମେ ଟିକେ ଶୀଘ୍ର ଗଲେ ହେତା ବାବା। ଠିକ୍ ଅଛେ, ଭଲ୍ ହେଇଯିବା। ବାକି ବାବାକେ ଯିବାର ପଡ଼ବା ଟିକେ। ହଁ ବାବା, ତମେ ଯେନ୍ତା ହେଲେ ବି ଯିବାର ପଡ଼ବା। ହଉ, ଠିକ୍ ଅଛେ, ତୋର ବି ପୂରଣ ହେଇଯିବା, ଯା। ଧନ୍ୟବାଦ ବାବା। ଯାଉଛେ ବାବା। ସେ ଡାକି ଆସିଥିଲା ସିରିୟସ୍ କେସ୍ ବୋଲିକରି ଆମକୁ ଯିବାର ପଡ଼ବା। ହଁ, ଠିକ୍ ଅଛେ, ଆଗେ ଚଲ ଭାଟପଡ଼ା। ସେଟା କଲ୍ୟାଣ ହଉ। ଭଲସେ ମତେ ଯେନ୍ତା ମୋର୍ ଦେହ ପାନ୍ ରହବା, ହେନ୍ତା ବାବା। ଦାଦା, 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 ଆରେ ଗୁନିଆ ମାନେ ଆଇଲେ ନ, ଆରେ ପାନି ପୁନା ଟିକେ ଭର। ଠିକ୍ ଅଛେ। ଦେଖ ବାବା, ବାବା। ଜୁହାର ବାବା, ଜୁହାର। ଜୁହାର, ଜୁହାର ବାବା, ଜୁହାର। ଇଆଡ଼େ କର, ଇଆଡ଼େ କର। ହଁ, ପାନି ଧରିକି। ବାବା, ଆସ ବାବା, ଏଇଟା ଆସ। ଏ ଦାଦା, ହଁ, ଆମେ ଆସୁନ୍ ବାବା, ଆସୁନ୍। ଆସୁନ୍। ବସୁନ୍ ବାବା, ବସୁନ୍। ଦେଖ ବାବା, ଏଇ ଛୁଆ ଦେଖ। ବାବା, ଆରେ ଖେଲୁ ଖେଲୁ ପଡ଼ିଗଲା ବାବା। ଆରେ ଦେଖ, ତମକେ ଏତ୍କି ଦୂରକେ ଡାକି ଆନଲି ବୋଲେ ତମେ ଘରକେ ଆଇଛ ବୋଲେ ମୋର ବି ଗୋଟେ ବିଶ୍ୱାସ ମୋର, ଆରେ ମୋର ଡାକବାର କର୍ତ୍ତବ୍ୟ ବି ଗୋଟେ ରଖବା। ଆସିଛେ ବୋଲେ ସବୁ ଠିକ୍ ହେଇଯିବା, ସେ ଛୁଆର ବୁଆକେ ଡାକ ତ ଟିକେ। କେନ୍ ପିଲାଟେ ଶୁଣୁଛେ ମତେ ଦେଖା। ମୁଇଁ ଡାକଲି ବୋଲେ ମତେ ଜୁହାର ବାବା। ଆୟୁଷ୍ମାନ କଲ୍ୟାଣୀ ଭଗବାନ। ବାବା, ମୋର୍ ଛୁଆ ହେ। ଆରେ ଏବେ ଖେଲୁ ଖେଲୁ ମୋର୍ ଛୁଆଟା ଖେଲୁଥିଲା ବାବା ସେନୁ, ପଡ଼ିଆନୁ। ହେଲେ କାଣା ହେଲା ବାବା, ସେତେବେଲେ ମୋର୍ ଛୁଆଟା ଉଠବାର୍ ନି ଘରକେ ଆସ୍ଲା ବେଲେ। ଟିକେ ଭଲ୍ କରିଦିଅ ବାବା, ତୁମର ଟିକେ ଦୟା ହେବା ବାବା। ଯାହା ସବୁ ଠିକ୍ ହେଇଯିବା, କିନ୍ତୁ ସତ୍ୟ ଉଠ। ଶିଷ୍ୟକେ ଦେଖିଦେ। ଆରେ ବଡ଼ ବାବା କରବା। ଛୋଟ ବାବା, ଟିକେ କିଛି ନି ହୁଏ। ଯା ରେ, ଯା ରେ। ଏଟା କାନେ ଖୁଜେଇ ଦେବ। ଯା। ଓମ୍ ଚଣ୍ଡୀ ଚମାଣ୍ଡା ନମଃ। ସମାଜ। କେନ୍ତା କେନ୍ତା ଅଛେ ମା ହେ ଛୁଆ? ତୁଇ ତ ଜଗତର ମା ହେ। ଏ ଦାଦା ରେ, ମାନି ନି ପାରଲା ରେ। ମାନି ନି ପାରଲା। କାଁ ମୋର୍ କମି ରହେଲା ମା? ଏ, ଯେନ୍ ଯେନ୍ ଧରିଛେ, ହଁ। ଦାଦା, ସେନୁ ସବୁ କିଛି କହିବୁ ଛଡ଼ା ରେ। ଏ, ଛଡ଼ା ସବୁ କିଛି। ଯେତେ ଖଞ୍ଜା ଲାଗ୍ସି, ଆର୍ ଯେତେ ମା'କେ ଦେଇଦେ। ଜାଣିଛୁ। କି ସବୁ କିଛି ଜାଣିଛୁ। ହଉ, ଠିକ୍ ଅଛେ ମା। ଏତେ କଥା ତ? ହଁ। ହଉ। ଏ, ଯାଉଛେ ମୋର୍ ସାଙ୍ଗେ, ମୁଇଁ ଯାଉଛେ। ଠିକ୍ ଅଛେ ମା। ହଁ। ଠିକ୍ ଅଛେ। ଜୁହାର କରୁ ଆସିଲେ। ବାବା, ଇଟା ଭଲ୍ ହେଇଗଲା? ଭଲ୍ ତ ଆଜ୍ ଲାଗି ମୁଇଁ ମୋର୍ କର୍ତ୍ତବ୍ୟ ମୁଇଁ କରିଦେଇଛେଁ। ଯେନ୍ଟା ତୋର୍ ଅଧୁରା ଅଛେ, ସେ ଜିନିଷଟା ପୁରା କରିଦେବୁ। ମୋର୍ ଛୁଆ ଭଲ୍ ହେଇଗଲା ତ? ଭଲ୍ ହେଇଗଲା। ବାବା ତୋର୍ ଘରକେ ଆସବେ। କାଁ କାଣା ଲାଗ୍ବା ବାବା? ହେଟା। ଗୋଟେ କୁକୁଡ଼ା, ଗୋଟେ ପାରା। ହେଁ? ହେଟା ବାଦାମ ଜୁସ୍ ଗୁଟେ ଗିଲାସ, ଗୁଟେ ଗିଲାସ, ଯେନ୍ ଆମର୍ ଔଷଧିଆ ହେବା, ଚା ଟିକେ ପିଆଇଦେବ। ଆରୁ ସେ ଟିକଲି, କଲା କୁକୁରା, ଏଟା ତ ଜାନୁଛୁ। ଆରୁ ଦେଶୀ ମଦ ଗୁଟେ ବୋତଲ ଲାଗୁଛେ। ଏତେରେ ହେଇଯିବା। ଠିକ୍ ଅଛେ ବାବା। ଯା ନିଖୁନ ହେଇ ରହିଯିବା। ଠିକ୍ ଅଛେ ବାବା। ବେଶୀ ଖର୍ଚ୍ଚା ନାଇଁ ହୁଏ, କମ୍ ବେଶୀ ଛିଡ଼େ ଜମା 10-12 ହଜାର ଥି କ୍ଲିୟର ହେ। କ୍ଲିୟର ହେଇଯିବା ତ ବାବା? ପୁରା ସବୁଦିନ ଲାଗି। ଠିକ୍ ଅଛେ ବାବା। କଲ୍ୟାଣ ଭବ। ଓମ୍ ଶ୍ରୀଂ ଶ୍ରୀଂ ଭଗବତୀ ନାରାୟଣୀ ଦ୍ରବିଡ଼ ନାରାୟଣୀ ଦ୍ରବିଡ଼। ସ୍ୱାହା, ସ୍ୱାହା। ଓମ୍ ନମଃ ଶିବାୟ, ଶିବାୟ। ଶିବାୟ, ପୁତ୍ରବତୀ ହୋ, ଧନବତୀ ହୋ। ଯା। ଓହୋ। ଏ ବାସଡ଼ୁ। ଆଜ୍ଞା। ଆର୍ କେନ୍ତା, ଭଲ୍ ଭଲ୍ କେଁ? ଏକ ନମ୍ବର। କାଁ କରବ, ଗୋଡ଼ ଦିନ ଟିକେ ଭେଟ୍ ପଡଲ ନାଇଁ ଟିକେ। କାଁ କରବାରେ ଦିଦି ଆଉ? କାଁ କରବ କହ? ସେଥିର୍ ଲାଗି ତ ଆରୁ। ହଏ, ହଏ, ହଏ। କାଁ କରମା? କାଁ କରମା, ସମସ୍ତଙ୍କର ଲାଗିଛି ନା। ଯେ କାଁ କରବ, ମତେ ଟିକେ ସାହାଯ୍ୟ ଟିକେ କର ହୋ। ତୁମର କାଁ ଅସୁବିଧା ହେଲା ହୋ? କାଁ କରବ ବୋଲେ, ଟ୍ରାକ୍ଟର ଦେଖ ତ ମା, ଲୋକ୍ ନଉଛନ୍ ଯେ ଗାଡ଼ି ନେ କେନା ବି ପଇସା ନାଇଁ ଦେବା। ହଁ। ଗୋଟେ କଲେକ୍ସନରେ ଆଇବା, ଜାନଲ? କଲେକ୍ସନରେ ଆଇବା। ବୋଲେ ମୁଇଁ ତୁମକୁ ବହୁତ ହେଲ୍ପ କରିବି। ତମେ ଯେନ୍ ଜାଗା ନିଆଲେ ମୁଇଁ ଯେନ୍ତା ଇଆଡ଼େ ସିଆଡ଼େ ଟିକେ ବୁଲବାର୍ ଲାଗି ମତେ ପସନ୍ଦ ନାଇଁ। ବୋଲେ ମତେ ଦାଦା ବୋଲୁଛନ୍। ଆବାର ଦେଖିକରି ସବେ କଲେକ୍ସନ ଦେବେ ବୋଲୁଛନ୍। ମତେ ଡାକି ଦେବେ। କାଁ କରମା? କେନ୍ତା ହେଲା? ରୁହାଲ ମାନଙ୍କର ଲାଗି ରୁହାଲି ମାନେ ସବୁ ଇନା ଖେଡ଼େ ସେନା ଖେଡ଼େ ଉଠି ଦେଲେ ହୋ, କାଁ କରବ? ପଇସା କେନୁ ଦେଇ ପାରବ ହୋ? ଲୋକ୍ ତ ଆଜ୍ କାଲ୍ ବୁଝବାର୍ ନାଇନ, କେନ୍ତା କରି କାମ ଉସରାସନ୍ ଆର୍ ଜଲଦି ଘରକେ ପଲାସନ୍ ବୋଲୁଛନ୍। ହେଟା ପରେ ଖାଲି ଟାଇମ୍ କେ ଖାଲି ଦେଖୁଛନ୍। ମୁସ୍କିଲ ହେ ପରେ। କାଁ କର୍ମା କହ? ଜାଣା ହେବା ତ ହେବା, କାଁ କର୍ମା? ବେଲେ ଏନ୍ତା ଏନ୍ତା କଥା ହେ ବଡ଼। ହଁ। ଜାଣା ହେବାର କଥା ହେବା ନ। ହଁ। ଏ ବୁଆ ପିଣ୍ଟୁ। କାଁ ଇଟା ମନ୍ କେ ଦୁଃଖ କରି କରି ଇଟା ଏନ ବଇଛୁ ଯେ? କାଣା କହେମି ରେ ଭାଇ, ଦୁଃଖେ ତ ମରି ଯାଉଛେଁ ଆନି। ଦୁଃଖ ସୁଖ ତ ସବକେ ଲାଗିଛେ ଯେ, ତୋରଟା ଟିକେ ବେଶୀ ଜଣା ପଡୁଛେ ବୋ ଦୁଃଖ ସୁଖ। କାଣା ବୋ, ସେ ଛୁଆ ଗୁଟେ ପଡିଛେ ଯେ ଉଠବାର୍ ନି, 8 ଦିନ ହେଇଗଲାନ। ହଁ, କିଏ, କେନ୍ ନନି? ସେ ବଡ ନନି। ସଦା କେଁ? କାଁ ହେଲା ଯେ? କାଣା କହେମି, ଦେସ୍ତା ଧରିଛେ କି ଜର ଆନୁଛେ, କାଣା ହେଇଛେ ଭଗବାନ ଥରେ ଜାନବା। ବାବା ଦୁଇଟାକେ ଡାକିଥିଲି ଯେ ଫୁକା ଦେଲା, 10-10 ହଜାର ଟଙ୍କା ସରିଗଲାନ। ହଁ। ଫେର୍ ବି ଭଲ୍ ନାଇଁ ହେବା ସରି। ନା, ମୁସ୍କିଲ ହେ। କେନ୍ ଘରେ ଅଛେ କେଁ? ଘରେ ଅଛେ, ଘରେ ଅଛେ। ଆ ଦେଖମା। ଚାଲ, ଚାଲ, ଦେଖମା, ସିନେ ହେନ୍ତା ସିନେ। ଚାଲ। ମହା ମୁସ୍କିଲିଆ କାମ ହେ ହୋ। ଦେଖ, ଦେଖ। କେନ୍ତା କେନ୍ତା ହେଇଛେ? ହଁ। ସଦା ତୁମେ ଭୂତ ପେତାଲ ଖାଲି ଦେଖଉଛ, କାଣା କରୁଛ ବୋଲେ ତୁମେ? କେନ୍ତା ଏଟା, ପିଣ୍ଟୁ, କେନ୍ତା ଏଟା? ଖାଲି ଭୂତ ପେତାଲ ଧରିଛ। ନାଇଁ, ନାଇଁ, କି କଥା, ସତରେ କେଁ ବୋ? ଦେବତା ତମେ ମାନୁଛ ଆର୍ ଯଦି ଦୁନିଆ ଡକୁଛ। ହସ୍ପିଟାଲକେ ନେଇ ଆମ୍ବୁଲାନ୍ସକେ ଫୋନ କର ଜଲଦି। ଆମେ ଆର୍ କାଁ ହେଇଛୁ ରେ ଭାଇ? ଦୁନିଆ ବୋଇଲେ ଦୁନିଆ ଡକାଲୁ, 10,000 ଟଙ୍କା ଖର୍ଚ୍ଚା ହେଇଗଲା। ମୋର୍ ଘରେ ଯାର ଖୁସି କରିକି ନେଇ। 10,000 ଟଙ୍କା ଦେଇଛେ ସେ ଦୁନିଆ। 10,000 ଟଙ୍କା ଦେଇଛେ। ଖାଇଦେଲୁ, ଖାଇଦେଲୁ। କାଣା ଲାଗବା ଯେ କହିଦେ, ଆର୍ ମୁଇଁ ଦେଖ, ଶୁଣ। ଯେ କୌଣସି ଜିନିଷଟେ ହେଲେ ବି ଡକ୍ଟରଖାନା ଦେଖ, ତାପରେ ତମେ ଅନ୍ୟ ଜିନିଷ କରିବ। ବୁଝଲୁ? କେନ ଭଲ ଡକ୍ଟର ଦେଖି? ଡକ୍ଟର ବୋଇଲେ କାଣା, ଆମର ପାଟଣାଗଡ଼ ହସ୍ପିଟାଲକେ ନେ, ପହଲା ସେନ ଦେଖା। କାଣା ହେଇଛେ ଯେ, ଇହାଦେ ବହୁତ ସିରିୟସ୍ ମ୍ୟାଟର ହେଇଗଲାନ, କେନ୍ତା ଦିଶୁଛେ ଦେଖି, ତାର ମୁହଁଟା ମେଲା ଦିଶୁଛେ। ହେଁ? କେନ୍ତା କେନ୍ତା ଅଛେ ମା? ୟା ଫିଲ୍ଡ ଖେଲୁଥିଲା ବେଲେ, ଦେବତା ଧରିଛେ ବୋଇଲେ। ଫିଲ୍ଡ ଖେଲୁଥିଲା ସେ ଗତଲେ। ହଁ, ଏନା ଖେଲୁଥିଲା ବେଲେ। କେଚରା ଝଗଡ଼ା ଅଛେ ଏଠାନେ, କେନ୍ତା କେଚରା ଝଗଡ଼ା ଅଛେ, ହେନ କାଁ ଦୁନିଆ ମାନେ ଚାଲୁ, ମୁଇଁ ତ ଦିନେ ଦେଖିଥିଲି, ଡ୍ରେନ୍ ଠାନେ ଖେଲୁଥିଲି ଛୁଆମାନଙ୍କର ସାଙ୍ଗେ। ହେ ଡ୍ରେନ୍ ନ ହେଲା କାଁ, ଭଲ୍ ପାଏନ୍ ଅଛେ ନା, ଡ୍ରେନ୍‌ର ମଶା ମୁସି ନାଇଁ ଚାପା। ଆମେ ଆର୍ କାଣା ଜାନିଛୁ ରେ ଭାଇ, କହ, ମୁଖିଆ। ହଁ, ଛାଡ଼, ସେ କଥା ଛାଡ଼। ଆରୁ ତୁଇ ନିନିକେ ନେଇ ଯା, ତାପରେ ଜାଣା ହେବା ଦେଖାଯିବା। ପଇସା ପତର ଦରକାର ଥିଲେ କହେବୁ। ଠିକ୍ ଅଛି। ଚିନ୍ତା ନି କର, ଚିନ୍ତା ନି କର, ଆମେ ଅଛୁ। ହଉ, ଠିକ୍ ଅଛି। ବୁଝିଲ? କଥା ତ? ହଉ। ଆର୍ ଭାଇମାନେ ବି, ତମେ ବି ଦେଖ। ଆଜିକାଲି ଲୋକମାନେ, ତମେ ଗୁନିଆ, ଦେବତା, ଭୂତ, ଇ ଜିନିଷ୍ ମାନକୁ ଛାଡ଼। ମୁଇଁ ମାନୁଛେଁ, ଦେବତା ଭୂତ ଅଛନ୍ ବୋଲି ମାନୁଛେଁ, ଯେହେତୁ ଆମର ସୃଷ୍ଟିରେ ହେଇଛେ ପୃଥିବୀ, ଦେବତା ଭୂତ ଥିବେ। ଲେକିନ୍ ଆଏଜ୍ କାଲି ଜମାନାକେ ଦେଖଲେ ପହେଲା ଡାକ୍ତରଖାନା ଯିବ, ସେନ ପରାମର୍ଶ ନିଅ ଡକ୍ଟର। ତାପରେ ସେ